ହଁ ଆଜ୍ଞା, ମୋର୍ ଚାଷୀ ଭାଇମାନଙ୍କର ସବକେ ମୋର୍ ଆଡ଼ୁ ନମସ୍କାର। ଆପଣଙ୍କର ଶବ୍ଦ ଇହାଦେ ଉଠୁଥିବା, 20 ତାରିଖ ଦିନେ ପିଏମ୍ କିଷାନ ପଡ଼ବାର୍ ଥିଲା, କେନ୍ତା ନାଇଁ ପଡ଼ବାର୍ କିନି? ଆପଣଙ୍କର କୋଶ୍ଚିନ୍ଟା ହଉଛେ ଇଟା। ଦେଖ ଆଜ୍ଞା, ସରକାର ଯେହେତୁ ଆପଣଙ୍କର ଆକାଉଣ୍ଟରେ ଇହାଦେ ପଇସାଟା ନାଇଁ ପଡ଼ବାର୍, ତାଲ୍ ସରକାର 3 ବାଜି କରି 35 ମିନିଟ୍ରେ ସରକାର ବାଲାନ୍ସ ଡାଲିଛନ୍, ବୁଝିଲେ କିନି? ସେ ବାଲାନ୍ସ ପଡ଼ବାର୍ ଲାଗି ଆପଣମାନଙ୍କର ଖାତାରେ କେତେ ଟାଇମ୍ ନେବାର ଜାଣିଛନ୍? ଆପଣକେ ଇହାଦେ 4 ବାଜି କରି 45 ମିନିଟ୍, ମନେକର 5 ବଜା ଆଡ଼କେ ତୁମର ଆକାଉଣ୍ଟରେ ପଇସାଟା ଆସିଯିବା, ବୁଝିଲେ କିନି? ଆପଣଙ୍କର ଖାତାନେ 2000 ଟଙ୍କା ଆସିଯିବ 5 ବଜେ। ହେନ୍ତା ଚଲ ମାନିକରି, ବୁଝିଲେ କିନି? ଦେଖ ଆଜ୍ଞା, ଗୋଟେ କଥା କାଣା ଅଛି, ପଇସା ଛାଣିଦେଲେ ବି ଆଜ୍ଞା ସାଙ୍ଗେ ସାଙ୍ଗେ ଆପଣଙ୍କର ଖାତାକେ ନେଇଯିବେ। ପ୍ରୋସେସିଂ ଲାଗ୍ସି ଆଜ୍ଞା, ବୁଝିଲେ କିନି? ସେନ ପ୍ରୋସେସିଂ ଲାଗ୍ସି। ପ୍ରୋସେସିଂ ହେଲେ ଯାଇକରି ଆପଣଙ୍କର ଖାତାକେ ପଇସା ଆସ୍ବା, ବୁଝିଲେ କିନି? ତାହେଲେ ତୁମର ଆଡ଼କେ ଓଟିପି କି କାଣା ତୁମର ଯେ ଏସ୍ଏମ୍ଏସ୍ ଆସ୍ବା ଏକା ଆସ୍ବା, ବୁଝିଲେ କିନି? ଆର୍ କିଛିଟା ଲୋକର ଯଦି ପ୍ରୋବ୍ଲେମ୍ ଥିବା, ଇସ୍ୟୁ ଥିବା, ସେମାନଙ୍କଟା କାଣା ହେବା କି ରାତି 9 ବଜା ଆଡ଼କେ ବାଲାନ୍ସଟା ପଡ଼ିଯିବା ଆକାଉଣ୍ଟରେ, ବୁଝିଲେ କିନି? ଆର୍ ଯଦି କାର୍ କାର୍ ଯଦି ପୁରା ଏନ୍ତା ଯେନ୍ ପ୍ରୋବ୍ଲେମ୍ ନାଇଁ ଥିସି କେଁ, ଗୁଟେ ଗୁଟେ ପ୍ରୋବ୍ଲେମ୍ ଥିଲା ଗୋଟେ, କାଲ୍କେ 21 ତାରିଖ ଦିନେ 12 ବଜା ଆଡ଼କେ ପଡ଼ିଯିବା ସେଟା, ବୁଝିଲେ କିନି? ହେନ୍ତା କିନି ଆଜ୍ଞା, ତ ଟେନସନ୍ ନେବାର୍ ନା ଆଜ୍ଞା। ଗୋଟେ କଥା କହେସି, ଆପଣମାନେ 5 ବଜେ ଟିକେ ୱେଟ୍ କରୁନ୍ ଆଜ୍ଞା, 5 ବଜା ପର୍ଯ୍ୟନ୍ତ ୱେଟ୍ କରୁନ୍। ଇହାଦେ କେତେ ହେଇଛେ ଆଜ୍ଞା? ଟାଇମ୍ ଦେଖି ଦେଉଛେ ମୁଇଁ। 4 ବାଜି କରି 31 ମିନିଟ୍ ହେଇଛେ ଆଜ୍ଞା, ଜାଣିଲେ କିନି? ବେଲେ 31 ମିନିଟ୍, ଜାଣିଲେ କିନି? ତ ଆପଣଙ୍କର ଖାତାରେ କେତେବେଳେ ପଡ଼ବା? 5 ବଜା ଆପଣଙ୍କର ଏସ୍ଏମ୍ଏସ୍ଟା ଆଇବା, ବୁଝିଲେ କି? କାର୍ତେ ଆସେ ହେନ୍ତା ତ, କାର୍ତେ ନେଇ ବି ଆସେ ହେନ୍ତା। ବାକି ଫିର୍ ବି ଚେକ୍ କରିଦେବା ଆକାଉଣ୍ଟ, ବୁଝିଲେ କିନି? ଆଜି ନାଇଁ ହେଲେ କାଲି ଚେକ୍ କରିଦେବେ। ହେନ୍ତା ହେଇଥିବ, ପଇସା ପଡ଼ିଥିବା ଏକା, ବୁଝିଲେ? ଯଦି ବି ନାଇଁ ପଡ଼ା ରହିଲେ ଆଜ୍ଞା, ତାର୍ ଲାଗି ବି ଭିଡ଼ିଓ ଗୋଟେ ଆନମା, ବୁଝିଲେ କିନି? ଆପଣମାନେ କମେଣ୍ଟ କରିବେ। ହେଲା, ଧନ୍ୟବାଦ।